ନୂଆପଡ଼ା ଜିଲ୍ଲାର ଗୋତମା ଗାଁରେ ଘଟିଛେ ଗୁଟେ ଅଭାବନୀୟ ଘଟଣା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଚାଲିଥିଲା ଗୁଟେ କାର୍ଯ୍ୟକ୍ରମ। କାର୍ଯ୍ୟକ୍ରମ ସରୁନ ଉତାରୁ ଯେନ୍ ବଲକା ଖାନାଟା ବଚି ଯାଇଥିଲା, ସେ ଖାନାକେ ଖାଇକରି ଗାଈ ଗୋରୁ ଅସୁସ୍ଥ ହୋଇ ପଡ଼ିଥିଲେ। ଅସୁସ୍ଥ ହେଲା ପରେ 12ଟା ଗାଈ ଆଉ ବଲଦ ମୃତ୍ୟୁ ଘଟିଛେ, ଯାର୍ ଦ୍ୱାରା କି ସ୍ଥାନୀୟ ଲୋକ୍ ଅଭିଯୋଗ କରୁଛନ୍ ଯେ ଯେନ୍ ଖାନାଟା ଥିଲା, ସେ ଖାନାଟା ପଲିଥିନରେ ପ୍ୟାକ୍ ଥିଲା ଆଉ ବଲକା ଖାନା ବହୁତ ଖାଇଥିବାରୁ ଗାଈ ଗୋରୁ ପ୍ରାଣ ହରେଇଛନ୍ ବୋଲିକରି ଜଣାଉଛନ୍। କାଣା ହେଇଛେ ମା ଏଇଟା? ମୋର୍ ନାଁ ସତ୍ୟଭାମା ରଥ। ମୁଇଁ ଇ ଗୌତମା ଗାଁର ବାସିନ୍ଦା। ମୁଇଁ ପାଞ୍ଚଟା ଗାଈ ରଖିଥିଲି। ଦୁଇଟା ଗାଈ ଭଲ୍ ଅଛନ୍, ତିନିଟା ଗାଈ ଯେନ୍ଟା ବଡ଼୍ ବଡ଼୍ଟା, ଇଥି ଆମେ ଘରର୍ ପରିପୋଷଣ କରୁଥିଲୁ, ଯେନ୍ଟାକି ଆମର୍ ଛୁଆ ପିଲାକେ ଆମେ ପଢ଼ା ଉଢ଼ା କରୁଥିଲୁ। ଯେନ୍ଟା ମେନ୍ ମେନ୍ ଗାଈ ମାନେ, ସେଟା ଆମର୍ ଇ ସାର୍ ମୋହନ ମାଝୀ ଯେନ୍ ଆସିକି ଗୁଟେ ମିଟିଂ କଲେ, ସେ ମିଟିଂରେ ଯେନ୍ ଖାନା ବଲିଗଲା, ସେଟାକେ ଫିକି ଦେଇଥିଲେ। ସେ ଫିକି ଦେବାଟା ଆମର୍ ଗାଈ ମାନେ ଚରି ଯାଇଥିଲେ। ସେନ୍କେ ଆମେ ବର୍ଦ୍ଧିଆ ଦେଇଥିଲୁ, ସେ ଚରେଇ ନେଇଥିଲା। ଆଉ ସେ ଜାଗାରେ ଆସିକରି ଗାଈ ମାନେ ଖାଇକରି ଇ ଅବସ୍ଥା ହେଇଛେ ଆଜ୍ଞା। ଦେଖୁନ୍, ଆମେ କେନ୍ତା କର୍ମୁ? ଆମର୍ ଯଦି ବି ଇହାଦେ ପରିପୋଷଣ ନାଇଁ କଲେ ଆମେ କେନ୍ତା କର୍ମୁ? କେତେ ଟଙ୍କାର ଲସ୍ ହେଇଛେ ଏଟା? ଆମର୍ ଗୁଟେ ଗୁଟେ ଗାଈକେ 60-70 ହଜାର ଟଙ୍କା ଲେଖାଏ। ମାନେ 1.5-2 ଲକ୍ଷ ଟଙ୍କାର ଲସ୍ ହେଇଛେ। ହଁ। ଯେନ୍ଟା କି 10 ଲିଟର, 12 ଲିଟର ଲେଖା ଗୁରସ୍ ଦଉଥିଲେ। ସବୁ ଜର୍ସି ଗାଈ ଆଜ୍ଞା। ହଁ, ଏଇଟା ଯେ କୌଣସି ପ୍ରାଇଭେଟ କାର୍ଯ୍ୟକ୍ରମରେ ଖେତା ଅଲଗା କଥା, ଗୋଟେ ସରକାରୀ କାର୍ଯ୍ୟକ୍ରମରେ, ଆଉ that two ମୁଖ୍ୟମନ୍ତ୍ରୀ କାର୍ଯ୍ୟକ୍ରମରେ ଏ ସବୁ ଅବହେଳା ନାଇଁ ହେବା କଥା। କାଣା ସରକାର କାଣା କହେବେ ଆପଣ? କାଣା କହେମି ବେଲେ, ଆମେ ଇହାଦେ ଯେନ୍ ପରିସ୍ଥିତିରେ ଅଛୁଁ, ଯେନ୍ଟା କି ଆମର୍ ଘରର୍ ଗୁଟେ ସଦସ୍ୟ ହିସାବେ ସବୁ ପଲେଇ ଗଲେ, ସେଟା କି ଆମକୁ ବହୁତ ଖରାପ ଲାଗୁଛେ ଆଜ୍ଞା। ଆମେ କାଲିଠୁ ହେଲେନ ରନ୍ଧା ବଢ଼ା କିଛି ବି ନାଇଁ କରବାର୍, ସେଟାକେ ସେ ଦେଖୁନ୍ ଆଉ ତାରପରେ ଯେ କହୁନ୍। ଆମେ କିଛି କହେବାର୍ ଲାଗି ନାଇଁ ଚାହେବାର୍। କେନ୍ତା ସଙ୍ଗୀନ ସ୍ଥିତି, ଗୋଟେ ଦୁର୍ବିପାକ ଆଇଲା ଭଳିଆ ଦେଖୁଛନ୍, ମାନେ ଗାଁରେ, ନୂଆପଡ଼ା ଜିଲ୍ଲା ଡୁମେରପାଣି ଗାଁରେ, ଡୁମେରପାଣି ପଞ୍ଚାୟତର ଗୋତମା ଗାଁରେ ଯେନ୍ ମଡ଼କ ପଡ଼ିଛନ୍, ଗାଈ ମଡ଼କ, ଏଇଟା ଗୋଟେ ଖତରନାକ ସ୍ଥିତି। ଆପଣଙ୍କର ମୁଡ୍ ହଲଚଲ ହେଇଯିବା, ଗୋଟେ ଦର୍ଦନାକ ସ୍ଥିତି। ଗୋଟେ ଗାଁରେ 12 କି 13ଟା ଗାଈ ମରିଛନ୍। ଆର୍ ଏ ଗାଈ ଖାଲି ଏନ୍ତା କୌଣସି ରୋଗରେ ନାଇଁ ପଡ଼ି। ନିକଟରେ ଯେନ୍ ମୁଖ୍ୟମନ୍ତ୍ରୀ କାର୍ଯ୍ୟକ୍ରମ ଥିଲା ଗୋତମାରେ, ଏସ୍ଟିପରେ, ତାର ପାଖେ ବହୁତ ଖାଦ୍ୟ ଛାଡ଼ି ଦେଇଥିଲେ, ସେ ଖାଦ୍ୟ ଖାଇକରି, ଜରି ଖାଇକରି ମାନେ ମରି ପଡ଼ିଛନ୍। ଆଉ ଲକ୍ଷାଧିକ ଟଙ୍କାର ଲସ୍ ହେଇଛେ। ଏଇଟା କୌଣସି ରାଜନୈତିକ ଇସ୍ୟୁ ନାଇଁସେ, କିନ୍ତୁ ଏଇସବୁ କାର୍ଯ୍ୟକ୍ରମ ଦେଖୁନ୍, ଯେନ୍ ସରକାର ଟାଇମ୍ରେ ଆପଣ ପଲିଥିନ୍ ମୁକ୍ତ ନୂଆପଡ଼ା ଜିଲ୍ଲା ଘୋଷଣା କରୁଛନ୍, ପଲିଥିନ୍ ମୁକ୍ତ, ପରିମଳ କଥା କହୁଛନ୍, ସ୍ୱଚ୍ଛ ଭାରତର କଥା କହୁଛନ୍, ଏଥିରେ ଯେନ୍ ଗାଈମାନେ ମରି ପଡ଼ିଛନ୍, ଏଇଟା ବହୁତ ଦର୍ଦନାକ। ଇ ସ୍ଥିତିକେ ଦେଖୁନ୍। ଆଉ ବର୍ତ୍ତମାନ ତ ରାଜନୈତିକ ସ୍ଥିତି, ରାଜନୈତିକ କଥା ଆମେ ନାଇଁ କହବାର୍, କିନ୍ତୁ ଏଇ ଅବସ୍ଥା ନାଇଁ ହେବା କଥା। ପ୍ରଶାସନ, ଜିଲ୍ଲାପାଳ ସବୁବେଳେ କହୁଛନ୍ ପଲିଥିନ୍ ମୁକ୍ତ ନିର୍ବାଚନ କର୍ମା, କିନ୍ତୁ ଏଇ ସାଂଘାତିକ ସ୍ଥିତିକେ ଆପଣମାନେ ନଜର ରଖୁନ୍। ତ ଆପଣମାନେ ଦେଖିପାରୁଥିବେ ଯେ କେନ୍ ହିସାବରେ ଗାଈ ଗୋରୁ ପ୍ରାଣ ହରେଇଛନ୍। ଗୁଟେ ଆଡ଼େ ବିଜେପି ସରକାର ଗୋରକ୍ଷକ ଭାବରେ କଥା ଉଠୁଥିବା ବେଲେ ଗୁଟେ ଆଡ଼େ ଗାଈ ବଲଦର ପ୍ରାଣ ଯାଉଛେ। ଗୁଟେ ଆଡ଼େ ସ୍ୱଚ୍ଛ ଭାରତ ମିଶନର କଥା କହୁଥିବା ବେଲେ ପ୍ଲାଷ୍ଟିକର ଜୋରଦାର ଓଡ଼ିଶାରେ ବା ଆମର୍ ଭାରତରେ ଚାଲିଛେ। ଯଦି ପ୍ଲାଷ୍ଟିକ ମୁକ୍ତ କରବାର ଅଛେ ବେଲେ ସରକାରକେ ଜାଗା ଜାଗାରେ ପିଇବା ପାନୀୟ ଜଲ ଯୋଗେଇ ଦେବାର କଥା, ଯାର୍ ଦ୍ୱାରା କି ଲୋକମାନେ ସେଠାନୁ ବୋତଲରେ ପିଇ ପାରବେ ବା ଫିଲ୍ଟର ପାନି ପିଇ ପାରବେ। ଯେନ୍ ପାନି ବୋତଲ ମାନେ ବିକ୍ରି ହଉଛେ, ତାର୍ ପ୍ରତି ପ୍ରତିବନ୍ଧ ଲଗେଇ ଦେବାର କଥା, କାଏଁ ଯେ କି କିଛି ରେଭେନ୍ୟୁର ଲାଗି ବା ଟ୍ୟାକ୍ସ ଲାଗି ଇ ସବୁ କାର୍ଯ୍ୟ କରାଯାଉଛେ। ଗୋଟେ ଆଡ଼େ କୁହାଯାଉଛେ ଯେ ଆମେ ଗୋରକ୍ଷକ ହେ, ଗାଈ ବଲଦକେ ଆମେ ରକ୍ଷା କରୁଛୁ ବୋଲି କୁହାଯାଉଛେ, ଆଉ କିଛି ଲୋକ୍ ଅଭିଯୋଗ କରୁଛନ୍ ଯେ ଭାରତ ଇହାଦେ ଗୋମାଂସ ବିକବାରେ ଦ୍ୱିତୀୟ ନମ୍ବରରେ ଆସିଯିଛେ। ଇଟା କେନ୍ ହିସାବରେ ଚାଲିଛେ, ଆପଣମାନେ ଜାନିପାରୁଥିବେ। ତ ଆପଣମାନକେ ଆମେ କହିଦେବାକେ ଚାହୁଁଛୁଁ ଯେ ଯଦି ଆପଣ କିଛି କାର୍ଯ୍ୟକ୍ରମ କରୁଛନ୍ ବେଲେ ବଲକା ଖାନାକେ ଆପଣମାନେ ଗୋଟେ ଜାଗାରେ ଖାଲ କୋଡ଼ି କରି ବା ଗୋଟେ ଗାଢ଼ା ଖୋଲି କରି ସେଟାକେ ତୋପି ଦଉନ୍ ବା ସେଟାକେ ମିଶେଇ ଦଉନ୍, ନାଇଁ ହେଲେ ଗାଈ ବଲଦ ଖାଇବେ ଆଉ ତାଙ୍କର୍ ପେଟ୍ ଫୁଲିକରି ଇ ଭଲିଆ ଅବସ୍ଥା ହେବା। ଆଉ ଯଦି ବି ଆପଣ କିଛି ବି ବାହାରେ ନା ପଲିଥିନ୍ରେ ଫୋପାଡ଼ୁଛନ୍ ବେଲେ ପଲିଥିନ୍ରେ କିଛି ବି ନାଇଁ ପକଉନ୍, ଯାର୍ ଦ୍ୱାରା କି ଜୀବଜନ୍ତୁ ମାନକର୍ ହାନି ହଉଛେ। ନା କି ଖାଲି ଗାଈ ବଲଦ, ଅନ୍ୟାନ୍ୟ ପଶୁ ପକ୍ଷୀ ମାନେ ବି ଖାଇକରି ତାଙ୍କର୍ ପ୍ରାଣ ହରଉଛନ୍। ଆପଣ ପଲିଥିନ୍କେ ଆପଣଙ୍କ ଡଷ୍ଟବିନ୍ରେ ପକେଇକରି ସେଟାକେ ଯେତେବେଲେ ଗାଡ଼ି ଆସୁଛେ, ସେ କଚରା ଗାଡ଼ି, ସେ କଚରା ଗାଡ଼ିରେ ଆପଣ ଦି ଦଉନ୍ ବା ଜଲେଇ ଦଉନ୍ କିମ୍ବା ପୋତି ଦଉନ୍। ଆପଣମାନେ ଦେଖୁଥିଲେ ନୂଆପଡ଼ା ଜିଲ୍ଲାରୁ ଉକିଆ ନ୍ୟୁଜ୍।